ଠିକ୍ ଅଛେ, 1 ଇୟରଟେ ବ୍ୟାନ୍ କଲେ, ଏତ୍କି ବଢ଼ିଆ ଡିସିଜନଟେ ନେଲେ ସବୁ ସାର୍ ମାନେ ମିଶିକରି, ସବୁ ସାର୍ ମାନଙ୍କୁ ବହୁତ ସମ୍ମାନ ହେ ମୋର୍ ଆଡ଼ୁ। ବାକି ମତେ ଇ ଜିନିଷ ହସା ଲାଗୁଛେ କି ଇଣ୍ଡଷ୍ଟ୍ରି ଥି ଖାଲି ଏବେ ଚାରିଟା ଅଶ୍ଳୀଳ ସିଙ୍ଗର ଅଛେ। ମତେ ଏଇ ଜିନିଷ ହସା ଲାଗୁଛେ। ଛାଡ଼। ବାକି ଯେହେତୁ ଏତ୍କିରି ବଢ଼ିଆ ଡିସିଜନଟେ ନେଇଛନ୍ ସବୁ ପୋପା ଆସୋସିଏସନର ସବୁ ସାର୍ ମାନେ, ତ ଇ ଡିସିଜନଟେ ବି ନଉନ୍ କି ଆମର୍ ଇଣ୍ଡଷ୍ଟ୍ରି ଥି ଯେତ୍କିରି ବି ଇନଷ୍ଟାଗ୍ରାମରେ ଖରାପ ଖରାପ ରିଲ୍ସ ଛାଡୁଛନ୍, ସେମାନଙ୍କୁ ବ୍ୟାନ୍ କରୁନ୍। ମୋର୍ ଆଡ଼ୁ ଯଦି ହେନ୍ତା ହେଇପାରତା ବେଲେ ବେଷ୍ଟ ହେତା, ଆଉ ଟିକେ ଆମର୍ ଇଣ୍ଡଷ୍ଟ୍ରି ସଫା ହେଇଯାତା। ଯେନ୍ତା କି ଇନଷ୍ଟାଗ୍ରାମରେ ଯେନ୍ ଲୋକମାନେ ହୁଡୁଛନ୍, ଯାଁତାଣା ଭିଡିଓ ବନଉଛନ୍, ହେଟାକେ ଅଟକଉନ୍। ସେଟା ତ ଆମର୍ ସମଲେଇ ମାର ଅପମାନ ହେ ନା, ସମଲେଇ ମାର ଅପମାନ ହେ ଆମର୍, ବେଲେ ସେଟାକେ ଅଟକଉନ୍। ଆଉ ତାର୍ ବାହାରେ ଆମକୁ ତ ବ୍ୟାନ୍ କଲେ, ତାର୍ ବାହାରେ ଆଘରୁ ଯେତ୍କିରି ଅଶ୍ଳୀଳ ସଙ୍ଗ ମାନେ ଥିଲା, ଇହାଦେ ବି ସେଟା ଇନଷ୍ଟାଗ୍ରାମ ଥି ଟ୍ରେଣ୍ଡିଂ ଚାଲିଛେ, ମୁଇଁ ଯେନ୍ଟା ଦେଖୁଛେଁ, ହେ ସବୁ ହଟେଇ ଦଉନ୍। ମୋର୍ ଆଡ଼ୁ ରିକ୍ୱେଷ୍ଟ ହେ, ଯଦି ପୋପା ଆସୋସିଏସନ, ନା ବି ନାଇଁ କହିପାରବାର୍, ପୋପା ଆସୋସିଏସନର ସବୁ ସାର୍ ମାନେ ଯଦି ମୋର୍ ଲାଗି, ମୋର୍ ଖୁସି ଲାଗି, ସମ୍ବଲପୁରୀ ଅଡିଏନ୍ସଟେ ତ ମୁଇଁ ବି ଲେ ନା, ସିଙ୍ଗର ବାହାରେ ତ ଅଡିଏନ୍ସଟେ ବି ଲେ, ତ ମୋର୍ ଆଡ଼ୁ ଇଟା ସବୁ ସାର୍ ମାନଙ୍କୁ ରିକ୍ୱେଷ୍ଟ ହେ କି ପୁରା ସମ୍ବଲପୁରୀ ଇଣ୍ଡଷ୍ଟ୍ରିକେ ପୁରା ଫୁଲ୍ ଏନ୍ତା ବନେଇ ଦଉନ୍, ଯେନ୍ତା କି କିଛି ବି ଖରାପ ଭିଡିଓ ଇନଷ୍ଟାଗ୍ରାମରେ ଲୋକ୍ ନାଇଁ ଛାଡୁନ୍। ଯିଏ ଛାଡ଼ବା ସେ ବ୍ୟାନ୍ ହଉ, ଯିଏ ବି ଇନଷ୍ଟାଗ୍ରାମରେ ହୁଡ଼ବା ସେ ବ୍ୟାନ୍ ହେଇଯାଉ। ଆଉ ଯିଏ ଯେନ୍ ଯେନ୍ ଗାନା, ପୁରୁଣା ଗାନା ମାନେ ଥିଲା, ମୁଇଁ ହଁ କହୁଛେଁ, ସେଟା ଆପଣମାନଙ୍କର ଭୁଲ ନାଇଁ ସେ, ବାକି ପୁରୁଣା ଗାନା ଇହାଦେ ବି ଟ୍ରେଣ୍ଡିଂ ଆସୁଛେ, ସେଥିର୍ ଲାଗି ତ ଅଡିଏନ୍ସ ତ ବୋଇଲେ ଜହ ଖରାପ ହଉଛନ୍ ନା। ଆପଣମାନଙ୍କର ହିସାବୁ ସେ ଗାନା ଲାଗି ଅଡିଏନ୍ସ ଜହ ଖରାପ ହଉଛନ୍। ଇହାଦେ ବି ଟ୍ରେଣ୍ଡିଂ ଚାଲିଛେ ଇନଷ୍ଟାଗ୍ରାମରେ ହେନ୍ତା ହେନ୍ତା ଗାନା ମାନେ ଆଘରଟା, ବେଲେ ହେ ସବୁ ଟିକେ ଇହାଦେ ୟୁଟ୍ୟୁବରେ ହଟେଇ ଦଉନ୍। ମୁଇଁ ଯେହେତୁ ସମ୍ବଲପୁରିଆ ଛୁଆ, ମୋର୍ ଆଡ଼ୁ ଏତ୍କିରି ପୋପା ଆସୋସିଏସନ, ଫେର୍ ନା କହିପାରିଲି, ପୋପା ଆସୋସିଏସନକେ ରିକ୍ୱେଷ୍ଟ ହେ। ଜୟ ମା।